କୁହ ନାଇଁ ବୋ। ହେଁ? ଆ ଧର। କାଣା ଇଟା? ଇଟା ହେ ବାବୁ ଦେଇଛେ। କେନ୍ ବାବୁ ଦେଇଛନ୍? ହେ ଡୁଙ୍ଗରିପାଲିର ଥାନା ବାବୁ। କେନ୍ ଥାନା ବାବୁ? ଆଁ? ଥାନା ବାବୁ ବୋଲୁଛେ। କାଁ ବାବୁ ବଲମି ସେ? ଓହୋ। ହେ ଖପପୁରର ବାବୁ ଦେଇଛନ୍। ଖ ବୋଲା ଗୋ, ଗୋ। ଓ, ଗ, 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 ଗପପୁରର ବାବୁ। ପଢ। ଯେ କାଣା ଲେଖା ହେଇଛେ ଲୋ? କେ ଜାନେ ମା କାଣା ଯେ, ହେଟା ପର୍ସନାଲ ମ୍ୟାଟର, ଏକଲା ପଢବ, କାହାକେ ଦେଖାବ ନାଇଁ। ବୋଇଲେ ପଢମି ତ? ହଁ, ପଢ। ହଁ, ପଢମି। ଆଗ ଚାଲ ଯିମା, ଚାଲ। ଚାଲ ଯିମା, କାଁ ଖୁସା। ଦେଖ, ଚାଲ ବଲ୍ ଦେନି ଯେନ୍ତା, ଖସ୍, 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 ଖସ୍ ପଲଉଛୁ। ହେଲା, ବାଟା ଘାଟା କେନେ ପିଇମି, ଖାଇମି ବଏଲୁ, ଦାସୁଆକେ ଧରିକି କୁଟମି ନ। ଆର୍ କାଁ କରବୁ, ଦେ ତ ରେ ବାବୁ, ପାପଡ଼ ଦେଖାଉ। ଆଗ ଟଙ୍କା 10ଟା ଦେଇଛନ୍, ହେ, ମାନେ ଯେ ମରି ଯାଉଛେ ଲୁଭେ। ଆଗ, ତୁଇ ଇନେ ଟିକେ ଦେଖୁଥା, ମୁଇଁ ଖାଲି ଦେଖିଦେସି ପଢୁଛି କି ନାଇଁ ଯେ। ଏ ମକ୍ର, ପଢ। କାଁ ବଏଲ? ପଢ ବଏଲି। କେନ୍ ପଢମି? କାଁ ବଲମି ସେ? ଓହୋ। ଓହୋ, ପଢ, ପାଢ, ପଢ ବଲବି। ହେଟା ପଢ, ପାଢ, ପଢ, ହେଲା। ବୋଇଲେ ଜଲଦି ଜଲଦି ପଢମି। ହେଲେ କାହାକେ କହେବ ନାଇଁ ଭାଇ, ଦୂତୀ ଏନ୍ତା କାମ କରୁଛେ ବଲିକରି ମୋର ଇଜ୍ଜତ ପଲେଇ ଯିବା ଜାନିଛ? ଏ ଦୂତୀ ହେଡ଼କି ଗଣି ବୁହିଛେ, ଦୁ କରିଗଲା 6 ମାନ କମାତା, କାଟା କରିଗଲା 2 ମାନ ଆନ୍ତା, ତାର ଘର ସଂସାର ଅଛେ, ତାର ଛୁଆ ପିଲା ଅଛନ୍, ତାର କୁଟୁମ ଅଛେ, ତାର ମୁଂଶ ଅଛେ, ତାର ନାତି ଘଇତା ଅଛେ। ଆଏଁ? ନାଇଁ, ନାଇଁ, ମୋର୍ ନାତି ଅଛେ ଆର୍ ମୋର୍ ଘଇତା ଅଛେ ବଏଲି। ବଲିକରି ମତେ ବାର ନାମ ଦାଗ ଦେବେ ଭାଇ। ପଢ। ପଢମି ତ? ହଁ, ଠିକ୍ ଅଛେ, ପଢୁଛେ। ପଢୁଛେ ଲୋ। କାଣା ଲେଖା ହେଇଛେ ପଢ ମୋର୍। ନାଇଁ ଚିହ୍ନୁ, ନାଇଁ ଚିହ୍ନୁ, ମୋର୍ ମୁଡ୍ ଖାଇବୁ ଚିହ୍ନୁ ବଲେ। ଦେଖୁଛୁ? ତୋର ବୁଆର ଥୁତନା ମାଇକିନା ବଲବୁ କି ମାଇକ କନିଆ ବଲବୁ? ଆ ଦେଖିଆ, ଆର୍ କାଣା ଅଛେ, କାଣା ଦେଖାବୁ ବଲସି ଦେଖୁଛୁ ଗୋ ଦଦା। କାଲ ମୁହାଁ ତୁଇ ନା କା ମନୁଷ୍ୟ ଜନମଟେ ପାଇଲୁ ଗୋ, ଭଲ ମନ୍ଦ କିଛି ନାଇଁ ଜାନୁଛୁ, ନା ଗୋ ମାର୍ସା। ଆ ଦେଖିଆ, ଇ ବହୁ, ଇଟା କାଣ୍ଡ କରିଛେ ମୋର ବହୁ, ମୋର ବହୁ ବସି, ମୋର ସଉତେନ୍। ଇଟା ତ ନାଇଁ ଗଲା, ନାଇଁ ଗଲା, ଫିରେ ଦେଇସି ତା ଆମର ତରଫ। ଆ ଦେଖ ତ ଚିରି ଦେଲା। ଚିରି ହେଇଗଲା। ହଏ, ଚିରି ହେଇଗଲା, ଚିରି ହେଇଗଲା। ତୁଇ ବଡ଼େ ହାଣ୍ଡି ଛାଡୁ ତ ନା କିଏ ବସବା ପଛଆଡ଼େ? ଯେ କାଁ ହେଲା ଯେ ଚିଲ୍ଲ ଏଟା କହ ତ। କାଁ ବୋଲି ଲେଖା ହେଇଛି? ମୋର୍ କଥା ଲେଖା ନାଇଁ, ତୁମେ ମୋର୍ କଥା ବୁଝି ନାଇଁ ପାରବାର ଜାନଛ କି ନି? କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା? ହଁ। ହେ ପିଲା ତ ମତେ ମାନ୍ୟରେ ମାଇ ବୋଲବେ। ହଁ। ଆର୍ କାଣା ଲେଖା ହେଇଥିଲା ଜାନିଛ ହେଥିରେ? କାଣା? ଯଦି ପିଲା ଲେଖିଛନ୍, ମାନ୍ୟରେ ମାଇ ବୋଲବେ, ଆର୍ କାଣା ଲେଖିଥିଲେ ଜାନିଛ? କାଣା ଲେଖିଥିଲେ? ମାଇ ଗୋ, ମୁଇଁ ତମକୁ ଭଲ ପାଉଛେ। ଆର୍ I love you ବୋଲି ଲେଖିଥିଲେ ଜାନିଛ? ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। ହଁ। ଭଞ୍ଜା ଗୋ, ନା ଗୋ ଭଞ୍ଜା, ହ ଗୋ ଭଞ୍ଜା, ସେମ୍ ଟୁ you ବୋଲିକରି ଲେଖିଥିଲେ। ଏ ହଏ, ଖାଇ ଏତେ ଜାନିଛନ୍। ଆରେ ଫିରି ଯା ରେ ମନ ମଛଗିଲା। ଆମେ ନାଇଁ। ନାଇଁ ଯ। ହଏ। ହେଥିଲାଗି ମୁଇଁ କହୁଛେ। କାଁ ବୋଇଲେ? ଆରେ ରହି ଯା ରେ ମନ ମଛଗିଲା। କେନେ ରହିବି? କେନେ ରହିବ? ତମର କଥାବାର୍ତ୍ତା ବନ୍ଦ କର। ହେ ପିଲାର କଥା ଯେନ୍ କହୁଛ ଶୁନିକରି ମତେ କେନ୍ତା ଲାଗୁଛେ ଜାନିଛ? ଆରେ ରଙ୍ଗାଧରର କଥା ଶୁଣି ମୋର ମଥା। ହଏ, ହଏ। ଆର୍ ରଥ ଚକ ପ୍ରାୟ ମୋର ଘୁରି ଉଠିଲା ରେ, ରହି ଯା ରେ ମନ ମଛଗିଲା ରେ, ମନ ମଛଗିଲା। ରହି ଯା ରେ ମନ ମଛଗିଲା। ରଙ୍ଗାଧରର କଥା ଶୁଣି ମୋର ମଥା। ରଥ ଚକ ପ୍ରାୟ ମୋର ଘୁରି ଉଠିଲା ରେ, ରହି ଯା ରେ ମନ ମଛଗିଲା ରେ, ମନ ମଛଗିଲା। ଶଶୀ ପରି ତୋର ବଦନ। ଶୁଖିଗଲା ରାଧା ଲୋ, ହେଲା ମଲିଣ ଲୋ, ହେଲା ମଲିଣ। ଆର୍ ଶୁଣି କରି ତୋର ବଚନ। ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶ୍ୟାମ ଏ କୀର୍ତ୍ତି ମୋର କାହୁଁ ଶିଖିଲା? ଏ ମା, କାଇଁ ଶିଖିଲା? ମୁଇଁ ଶିଖେଛେ, ମୁଇଁ ଶିଖେଛେ, ମୁଇଁ ଶିଖେଛେ। କାଁ କରବୁ କର। କାଁ କରବି, ତୋତେ ଯିବି ଖାଇ ଖାଇ। ହେ ପିଲା ନାଇଁ ବୋଲୁଥିଲା ରେ ବହୁ। କେନ୍ତା କରି ସେ ଏନ୍ତା କାମ କରୁଛନ୍? ଦେନି, ତାର ମା ବୁଆକେ ଶିଖାନି। ହଁ। ଯେନ୍ତା ଶିଖେଇ ପଢେଇ ଦେନି ପିଲାକେ, ଯେନ୍ତା ଧନ୍ଦାଟା ଧରେଇ ଦେନି, ରାତକେ ରାତ, ରାତକେ ରାତ ନେ 9000 କମାଉଛେ, ମତେ ଦଉଛେ ଭାତ। କମାଇଲେ କାଁ କରବ? ଆଘୁ ଏଡ଼କି ଏଡ଼କି ଫୁଲକା ଫୁଲକା ଗାଲ ହେଇଥିଲା, ଏଡ଼କି ଏଡ଼କିଟା ଗୋ ମାମୁ। ଏଡ଼କି ଏଡ଼କି ହେଇଥିଲା। ହଁ। ହେଲେ ନାଇଁ କନଟେ ନା ବାହା ମାନେ ପାଟି ଚନ୍ ଖାଡ଼େ ହେଇଥିଲା କେଡ଼େ କେଡ଼େ ହେଇକରି। ହେଲେ ହଇ ଖାଇ ବୁଧରେ ଯେନ୍ ଦିନୁ ପଡଲା ହେ ପିଲା ଯେତେ ଖାଇଲେ ପିଇଲେ ବି ଦେହ ପା ନାଇଁ ଲାଗବା। ସବୁ ନିଜରି ପଜରି ଯାଉଛେ। କେନେ କେନେ ଏମିତି ନିଜରି ପଜରି ଯିବା, ପିଲା କାଁ ଶିଖୁ ଶିଖୁ ଶିଖଲା କାନ। ହେ ମୋର୍ କଥା କାନଟା କାନେ ଦଉଛେ ଭାଲ। କାଁ କରୁଛନ୍? ପିଲା ତ ସକାଳ ବେଲା ତାର ମନେ ମନେ, ତାର ମନେ ମନେ ଜିମ୍ ଯାଉଛେ ନା ଗୋ ମାମୁ। ଯେଟା ଭୁଲ କଥା ନାଇଁ ସେ। ଆର୍ ଶ୍ୟାମ ଏ କୀର୍ତ୍ତି ମୋର କାହୁଁ ଶିଖିଲା ରେ, ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ବହୁତ ଆର୍ ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ମୋ ଲାଗେ ସଙ୍ଗାତ। ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ, ପ୍ରାଣେ ଡର ମୋ ଲାଗେ ସଙ୍ଗାତ। ପ୍ରଜାପତି ଫୁଲର ରସ ଚାହିଁଲା, ପ୍ରଜାପତି ଫୁଲର ରସ ଚାହିଁଲା ମା, ରହି ଯା ରେ ମନ ବଛଇଲା ରେ, ନ ବଛଇଲା ରେ, ନ ବଛଇଲା। ହେଲେ ହେ ପିଲାର କଥା ଯେନ୍ କହି ଆଇଛ, ଆର୍ ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ଆମର ବ୍ରଜମୋହନ, ଚିତ୍ତ ଚୋର ଆମର ବ୍ରଜମୋହନ। ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ଆମର ବ୍ରଜମୋହନ, ଚିତ୍ତ ଚୋର ଆମର ବ୍ରଜମୋହନ। ଫିରିବା କି ନାଇଁ? ଚାହିଁଲେ କି ହେବ ରେ ମୋର୍ ଘରୁ ପଲା। ଚାହିଁଲେ କି ହେବ ରେ ମୋର୍ ଘରୁ ପଲା ମା। ରହି ଯା ରେ ମନ ବଛଇଲା ରେ, ନ ବଛଇଲା। ଓଇ ଖାଇ। ଆରେ ବହୁତ ଆର୍ କହେ ଗୀତ ରସେ ରସିକ। ଆର୍ କଳା କାହ୍ନୁ ମୋର୍ ବ୍ରଜ ବାଳକ ଲୋ, କଳା କାହ୍ନୁ ମୋର୍ ବ୍ରଜ ବାଳକ। କହେ ଗୀତ ରସେ ରସିକ। ନାଟକ ଲେଖିଲା। କଳ୍ପନାର ସପତକ ଲେଖିଲା ରେ, ରହି ଯା ରେ ମନ ବଛଇଲା ରେ, ବଛଇଲା। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବଇଠା ଜାଲି, ମୋର ଡିବିରି ଜାଲି, ମୋର ଲଣ୍ଠନ ଜାଲି, ସନ୍ତା ଜାଲି। କେନ୍ତା ହେବା? ଲାଇଟ୍ ଜାଲି, ହେଇ, ଲାଇଟ୍ ଜାଲି କେନ୍ତା ବସୁ ଗୋ? ମା ଗୋ, ପର ପିରତି ପୁରା ଭଲ୍ ନେ, ପରର ପିରତି ପୁରା ଭଲ୍ ନେ, ପରର ପୁ ପରର ଝି ସଂସାର ଲାଗିଛେ ରେ ବହୁ। ଆର୍ ଇ ଦେଖ ତ ମା ପରା ସତୀ ସାବିତ୍ରୀ ପାର୍ବତୀ ଦେଖ। ଯେ ହଲେ ହଇ ଖାଇ, କିଣା ଟାଙ୍କିଲେ ହେସି ସଂସାର ଲାଗିଛେ ଯେ ମୁଇଁ ଗୁଟେ ବିବାହିତା ନାରୀ, ମୋର୍ ସ୍ୱାମୀ ଅଛନ୍, ମୋର୍ ମୁନସ ଅଛନ୍, କେନ୍ତା କରି ଚଲବା? ଓହୋ, କାହାକେ ସେବା କରସ? ମୋର୍ ମୁନସକେ। ହେ, ମୁନସକେ ସେବା କରଛେ, ତାର ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। ତୁମେ କାହାକେ ସେବା କରୁଛ? ହଏ, ଆମର ଇଟା ତାପରେ କାଣା ଫଟୁ ନାଇଁ ନ? ଏ, ତାକର୍ ନିନି ତାର ଫଟୁ ନାଇଁ ନ? ହଏ, ଫଟୁ କାଗୋ, ଫଟୁ, ଫଟୁ। ସେବା କଲେ କାଁ କରବୁ, ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖିଲେ, ଏଇ, ତୋର ଛୁଆର କିଟା ହେଲା ନ କାଁ ରେ? ଇଟାକେ ବୋଲୁଥିବା, ଏଇ, ତୋର ଛୁଆର କିଟା ହେଲା ନ କାଁ ରେ ବୋଲୁଥିବା, ଆର୍ ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧଇଲା? ହେ, ତମର ନନୀ। ଆମର ନନୀ ହେ ଦିନେ ଧରିଦେଲେ ଯେ କାଁ ହେଇଗଲା? ହେ ଦିନେ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହଉଛି ଛୁଆ। ବୋଇଲେ ଆମର ନନୀ କାଁ କଲେ ଯେ? ତମର ନନୀ ଟଣେଇଟା। ଏ ଭାଇ, କାଁ ଜାଣିଛ ଆମର ନନୀ ପଟ ଟଣେଇଟା? ଟଣେଇଟା। ମତେ ହେଥିର୍ ଲାଗି ତେରେ ସୁଖେଇ ଦେଲାନ ରେ। ତମକୁ ଫେର୍ କାଁ କଲେ ଗୋ? ମତେ ଡେଲି ଡେଲି, ଡେଲି ଡେଲି ଚୁହୁଛେ। ପାସ୍କେ ଆଉଛନ୍ କି ସୁତାଲ ମଉଛନ୍? ପାସ୍କେ ଆଉଛେ ରେ ମା। ହେନ୍ତା କାଁ କାଁ ମରି ନାଇଁ ଯାଉଛ? ହଁ। 100ଟା ଘରଟା ଗଲେ ବି ଅଶାନ୍ତି ନାଇଁ। ଶୁଣ ଗୋ, ମା ପରା ମାଝି ବୁଦ୍ଧିଆ, ବିରକ୍ତିଆ, ଖୁକରା ଖୁଲା, ଅନମୁନ୍ସିଆ, ପରଦୁଷ୍ଟିଆ, ତମର ଯଦି ଏନ୍ତା ଅଛ ତୁମେ, ଆର୍ ତମର ମାଇକିନା ଏନ୍ତା ବୋଲୁଛନ୍, ତୁମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କରୁଛ। ନାଇଁ ଥିଲା ବେଲକେ ୱାନ୍, ଟୁ, ଥ୍ରୀ, ମୋର୍ ଘର୍ ତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମାଝି ଗୁଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆତେ ନାଇଁ ରଖି ପାରଥିବୁ। ହାଁ? ମାଝି ଜନ ପାଇକରି ଲାଭ କାଣା, ଲାଭ କାଣା? ଜାତି ଗାଁରେ ମରି ଯୋ ମରି ନାଇଁ। ଏ, ତୁଇ ମରିଗଲେ ମତେ କିଏ ଦେବା ରେ ଖାଇବାର ପିଇବାର? କିଏ ଦେବା? ତୁଇ ବଡ଼ ଦେଲେ ପାନ୍ ଦେବୁ, ବଞ୍ଚି ଥା। ଆରେ ବହୁତ ଦିନ ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ଆର୍ ସଂସାରକେ ଦେଖିକରି ଚଲଲୁ, ପଟେ ପଟେ ରଟେ ରଟେ, ପଟେ ପଟେ ରଟେ ରଟେ, ଭୁକେ ମରବୁ, ଉଦା କପଡ଼ା ପେଟେ ଦେଇକରି ଶୋଇବୁ। ଆର ପିରତିକେ ନିନ୍ଦା କରୁଛ କେନ୍ତା? କେନ୍ତା ଅଛେ? ଖାଇ, ଖାଇ। ଇ ବହୁତ ଟିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ହାଁ? ନାହେଲେ ଗୁଟେ ବର୍ଷ ଖଟି ଯାଇଥିଲୁ, ଦେଖୁନ୍, ଦେଖୁନ୍, ମତେ ଦୁଇଟା ହେଲେନ। ଇ ବହୁକେ ନାଇଁ ହେତେ ଛୁଆ ପିଲା। ହାଁ? ଏଟା 2 ନମ୍ବର ହେଇକରି ନା, 3 ନମ୍ବର ଲୁଣି କରିଛେ। ହେ କଥା ନି କହେବୁ, ଟଣେଇଟା ଟଣେଇ ଲାଗି ଯାଏସନ୍, ଜାନିଛୁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡାରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡାରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। କହମା ତ କହମା, ଟୁଣ୍ଟି ଚିପି। ଏ, ସେ ସାକି ମନ ଥିସି ଆର୍ ଟିଭି ନା ଯା ଠିଆ ହଉଥିସି ବହୁ। କିଏ କିଏ ଜାନିଛନ୍ ତ? ହଁ। ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁନାର ଲେଖା। ଏ ତୁମେ ମନେ ହେତୁଥିବ କୁନାର ଲେଖାରେ। କାଏଁଟାରେ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ନେ ଯା, ଯା। ନାହେଲେ ଯେତେ ମନା କଲେ ହଇ ଖାଇ ନାଇଁ ମାନବାର୍ କେ। ଆର୍ କେଭେ କେଭେ ନାଇଁ କୁହେ ଭାଇ, ଥରେ ମିତାନ ଚାଲ, ଗାଁ ପିଲାକେ ବାନୁଛ। ଚାଲ ଦେଖବ, କଷି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି ଖାଇଲାଟା ଓର ଖାଇବୁ। ଟୋଟି ନାଇଁ ଅଛେ, କୁଚି କୁଚି ଖାଇଲେ। ଆର୍ ଆ ଦେଖ, ପିଲା ଆଗ ଗରିବ ଦୁଖୀ ଥାଇପାରେ, ପିଲାର ଘରକେ ଚାଲ ଯାଅ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି ବାଡ଼ି ଘିନଲା ନ, ପିଲାର ଘରେ କିଛି ଅସୁବିଧା ନାଇଁ, ପିଲାର ଘରକେ ଖାଲି ଥରେ ପାଦ ମାଡ଼ି ଦେଖ, ଚାଲ ଦେଖବ, ହଗୁଥିବ, ଖାଉଥିବ, ହଗୁଥିବ। ସେଟା ଅଛେ ବଲବୁ। ସେଟା ବଏଲେ? Latrine bathroom. ହେଟା ତ କହୁଥିଲି। କାହିଁ ଯିବାର କେ ନାଇଁ ପଡ଼େ ରେ ମା। ସବୁ ସୁବିଧା ଅଛେ। ଇଥର ତ ନୂଆ ସରକାର ଆଇଲା ବେଲକେ ଆହୁରି ଦେଇଛେ ସୁବିଧା କରି କେନ୍ତା। ହଁ, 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 ହଁ। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ ଦେବୁ। ତୁଇ ନାଇଁ କହେବୁ ଗୋ, ମୁଇଁ ଭୋଟ ଦେଇଥିଲି ନ, ତୋରଟା ଦଉଛୁ ଆଡ଼େ କହି। ଡର କର। ଏ, ଚାଲ ଯିମା, ଚାଲ। ନାଇଁ ହେଇପାରେ। ହଁ। ଆର୍ ଯଶୀ ବାବୁ ଘରକେ କହେବ ଯେ ତମର ମାଇ ପୁରେ ନାଇଁ ଆସିପାରେନ ଗୋ ଆଉ। ହଁ, ତମେ ନିଜେ ଯିବ ବଲବ। ଏ ମା, ହେତି ଲାଗି ସତୀର ବାରି ଆଡ଼େ ଘର ଆର୍ ସତୀକେ ନଉଥିଲା ଚୁର। ଯେ ଆଜକା ଆଇବେ କି କାଲକା? ଆଜି ଆସବି ହୋ। ମାମୁ, କାନା ଦୁସରା ଟାଇମ ହେଲା ନ ଦୁସରା। କହି ପଲା, କହି ପଠାବାରଟା ପଡ଼। ଚାଲ ଯିମା ଚାଲ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର ବଳ ସଜନୀ ମାନିଲ ନାଇଁ।